ସକାଲେ ଉଠୁନ୍ ସାର୍ ଆମକେ ନାସ୍ତା ବନାବା ଲାଗି ବହୁତ କଡ଼ା ଲାଗ୍ସି। ଆଉ ତ ଇଟା ଥଣ୍ଡା ମାସ୍ ଚାଲୁଛେ, ଥଣ୍ଡା ମାସରେ ତ ସକାଲୁ ଟିକେ ଉଠବାର୍ ବହୁତ କଷ୍ଟ ଲାଗ୍ସି। ତ ମୁଇଁ ଥଣ୍ଡା ମାସ ଲାଗି ଗୁଟେ ଝଟପଟ ବନି ଯାଉଥିବା ଗୁଟେ ରେସିପିଟେ ନେଇକରି ଆସିଛେଁ। ଇଟା ଦୁଇଟା ଆଲୁରେ ମୁଇଁ ଆପଣକେ ବତାବି ଇ ନାସ୍ତାଟା, ଆଉ ଟେଷ୍ଟି ବହୁତ ଜବରଦସ୍ତ। ଆପଣ ଇଟାକେ ସକାଲେ ନାସ୍ତାରେ ବି ଖାଇ ପାରବେ, ଇଭିନିଂରେ ଆପଣ ସ୍ନାକ୍ସ ହିସାବରେ ବି ଆପଣ ଖାଇ ପାରବେ। ତ ଭିଡିଓ ଆମେ ଶୁରୁ କର୍ମା। ତ ମୁଇଁ ଏନେ ଦୁଇଟା ବଡ଼ ସାଇଜର ଆଲୁକେ ସିଝେଇ ଦେଇଥିଲି, ତାକେ ଏବେ ଆମେ ଭଲ୍ ଭାବେ ଚଟକି ଦେମା, ତାର୍ ଗୁଠଲି ଆପଣ ନି ରଖବେ। ତ ଇନେ ମୁଇଁ ଭଲ୍ ଭାବେ ଚଟକି କରି ରେଡି କରିଦେଇଛେଁ। ଏବେ ତାର୍ ଭିତରେ ଆମେ କିଛି ସାମଗ୍ରୀ ଏଡ୍ କର୍ମା। ତ ଇନେ ମୁଇଁ ଗୋଟେ ବଡ଼ ସାଇଜର ପିଆଜକେ ଛୋଟ ଛୋଟ କାଟି କରି ଏଡ୍ କରିଦେଇଛେଁ। ତାର୍ ସାଙ୍ଗେ ଗୋଟେ ଟମାଟର ବଡ଼ ସାଇଜରଟାକେ, ତାକେ ବି ଛୋଟ ଛୋଟ କାଟି କରି ଇନେ ଏଡ୍ କରିଦେଇଛେଁ। ଇନେ ଧନିଆ ପତର ଟିକେ ମୁଇଁ ଇନେ ଛୋଟ ଛୋଟ କାଟି କରି ଏଡ୍ କରିଦେଇଛେଁ। ତାର୍ ସାଙ୍ଗେ ତ ଟିକେ ଲଙ୍କା ହେଇଯିବା ନାସ୍ତାରେ ତ ବହୁତ ଚଟପଟା ଲାଗ୍ବା। ତ ଇନେ ମୁଇଁ ତିନଟା ଲଙ୍କାକେ ଛୋଟ ସାଇଜରେ ମୁଇଁ କାଟି କରି ଇନେ ଏଡ୍ କରିଦେଇଛେଁ। ଏବେ ଆମେ ସବୁ ମସଲାଟାକେ ଭଲ୍ ଭାବେ ଗୋଲେଇ ଦେମା ଆଲୁ ସାଙ୍ଗେ। ଆଉ ଇ ନାସ୍ତା ବହୁତ ଝଟପଟ ସେ ବନିଯିସି। ଆପଣ ସକାଲେ ଆପଣଙ୍କର ଛୁଆମାନକେ ବି ଟିଫିନରେ ବି ଦେଇ ପାରବେ, ଆପଣ ବି ଖାଇ ପାରବେ। ବହୁତ ଟେଷ୍ଟି ରେସିପି ଏ। ତ ଇନେ ମୁଇଁ ମିଶେଇ କରି ରେଡି କରିଦେଇଛେଁ। ଏବେ ବାକି ସାମଗ୍ରୀ ଇନେ ଏଡ୍ କରିଦେମା। ତ ଇନେ ଧନିଆ ନେଇଛେଁ, ଗୋଟା ଧନିଆ ଅଛେ, ତାକେ ଖଣ ଖଣ କରିଦେଇଛେଁ, ମାନେ ଦୁଇ ଫାଲ୍, ତାକେ ଇନେ ଏଡ୍ କରିଦେଇଛେଁ। ହାଫ୍ ଚାମଚ ଅଛେ, ଆଉ ଇନେ ଜିରା ହାଫ୍ ଚାମଚ ଅଛେ, ଆଉ ସ୍ୱାଦ ଅନୁସାରେ ଇନେ ନୁନ୍ ଦେଇଦେମା। ନୁନ୍ ଦେଇଦେଲା ପରେ ଆମେ ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେମା ଟିକେ କଲର ଆସବା ଲାଗି, ତାର୍ ସାଙ୍ଗେ ଦେଇଦେମା ହଳଦୀ ପାଉଡର ଅଧା ଚାମଚ। ଏବେ ମୁଇଁ ନେଇଯାଉଛେଁ ଅଟା। ଇନେ ବାଇଣ୍ଡିଂ ଲାଗି ଆମକେ ଅଟାର ଦରକାର ହେବା, ତ ଇନେ ମୁଇଁ ଗୋଟେ ଗିନା ଇନେ ଅଟା ନେଇଯାଉଛେଁ। ଆଉ ଟିକେ ଟେଷ୍ଟ ବଢ଼ାବା ଲାଗି ଇନେ ମୁଇଁ ବେସନର ୟୁଜ୍ କରୁଛେଁ, ବେସନ ଅଛେ ଗୋଟେ ଗିନା। ଯଦି ଆପଣ ଚାମଚରେ ମାପବେ ତ ବଡ଼ ଚାମଚରେ 4 ଚାମଚ ହେବା, ଅଟା ବି 4 ଚାମଚ ହେବା ଆଉ ବେସନ ବି 4 ଚାମଚ ହେବା। ଆମେ ସବୁଟାକେ ଇନେ ଦେଇକରି ଭଲ୍ ଭାବେ ଗୋଲେଇ ଦେମା। ତ ଫାର୍ଷ୍ଟ ଗୋଲେଇ ସାରଲା ବାଦ ଆମେ ପାନି ଦେଇକରି ଆମେ ଭଲ୍ ଭାବେ ଗୋଟେ ବେଟରଟେ ତିଆରି କରିଦେମା। ତ ଇନେ ମୁଇଁ ଗୋଲେଇ ସାରଲା ବାଦ ମୁଇଁ ପାନି ଇନେ ଗୋଟେ ଗୋଟେ କପ୍ କରି ଇନେ ଏଡ୍ କରବି ଆଉ ମିଲାତେ ଯିବି। ଏକା ସାଙ୍ଗେ ଆପଣ ପାନିକେ ଏଡ୍ ନି କରବେ, ନହେଲେ ପତଲା ହେଇଯିବା ଆମର୍ ବେଟରଟା। ଆଉ ଇନେ ଦେଖିପାରୁଥିବେ, ମୁଇଁ 1 କପ୍ ପାନି ଦେଇଥିଲି, ତାର୍ ସାଙ୍ଗେ ଏବେ ମୁଇଁ ଆଉ 1 କପ୍ ପାନି ଦେଇକରି ମୁଇଁ ଭଲ୍ ଭାବେ ଗୋଲେଇ ଦଉଛେଁ। ସାଙ୍ଗମାନେ ଭିଡିଓ କେନୁ ଦେଖୁଛନ୍ ଯେ ଆପଣ ମତେ କମେଣ୍ଟରେ ସେୟାର କରବେ, ତାକି ମୁଇଁ ବି ଜାନି ପାରବି ମୋର୍ ଭିଡିଓ କେନ୍ ଯାଏ ଯାଉଛେ ଯେ। ଆଉ ମତେ ବହୁତ ଖୁସି ଲାଗ୍ବା ଯଦି ଆପଣ ମୋର୍ ଭିଡିଓକେ ଦେଖିକରି ଯଦି ଆପଣ ଇ ରେସିପିଟା ଟ୍ରାଏ କରବେ। ଆଉ ଇନେ ମୁଇଁ ଗୋଲେଇ କରି ରେଡି କରିଦେଇଛେଁ। ତ ଇନେ ମୁଇଁ ତାୱା ଗରମ ହେବା ଲାଗି ରଖିଦେଇଛେଁ। ଏବେ ତାୱା ଭଲ୍ ଭାବେ ଗରମ ହେଇଯାଇଛେ, ସେଥିରେ ଟିକେ ଅଏଲ ଆମେ ଘଷିଦେମା, ଗ୍ରୀସ୍ କରିଦେମା। ଏବେ ଆମେ ଗୋଟେ ବଡ଼ ଚାମଚ ନେଇଯିମା, ବଡ଼ ଚାମଚରେ ଆମେ ଗୋଟେ ଗୋଟେ ଚାମଚ କରିକରି ଆମେ ଗୋଟେ ସେପ୍ ଦେଇଦେମା। ଯଦି ରାଉଣ୍ଡ ନି ହଉଛେ, ଆପଣ ଯେନ୍ସି ବି ସେପ୍ ଦେଇପାରବେ। ତ ମୋରଟା ବି ଦେଖିପାରୁଥିବେ, ପୁରା ରାଉଣ୍ଡ ନି ହେବା। ତ ଇନେ ମୁଇଁ ଗୋଟେ ଗୋଟେ ଚାମଚ କରି କରି ଏଡ୍ କରିଦଉଛେଁ। ଆଉ ବେଶୀ ପତଲା ବି ନି କରବେ, ଟିକେ ହାଲକା ମୋଟା ରଖିଥିବେ। ଇ ନାସ୍ତା ବହୁତ ଟେଷ୍ଟି ଲାଗ୍ବା। ଆଉ ଯେତ୍କି ତାୱାରେ ଆସ୍ବା, ଆପଣ ସେତ୍କି ଦେବେ, ବେଶୀ ନି ଦେବେ, କାଏଁଯେ କି ପଲଟାଲା ବେଲେ ନହେଲେ ଅସୁବିଧା ହେବା। ତ ଇନେ ମୁଇଁ ଚାରିଟା ବନଉଛେଁ। ତ ଇଟା ଏବେ ଦେଇ ଦେଇଛେଁ, ତାର୍ ଉପରେ ଆମେ ଟିକେ ଅଏଲ ଦେଇଦେମା, ତାକି ଆମର୍ ନାସ୍ତାଟା ବହୁତ ବଢ଼ିଆ କରି କ୍ରିସ୍ପି ବନବା। ଆଉ ବହୁତ କମ୍ ତେଲ୍ ୟୁଜ୍ ହେସି ଏଥି, ବେଶୀ ତେଲ୍ ନି ଲାଗେ। ଆଉ ତାର୍ ଉପରେ ମୁଇଁ ଦେଇ ଦେଇଛେଁ। ତେଲ୍‌କେ ଦେଇକରି ଆମେ ଏନେ 1 ମିନିଟ୍ ଛାଡ଼ିଦେମା। ତଲ୍ ପାର୍ଟଟା ଯେତେବେଲେ ଟିକେ ହାଲକା କଲର୍ ଚେଞ୍ଜ ହେଇଯିବା, ସିଝିଯିବା, ଆମେ ତାକେ ପଲଟେଇ ଦେମା। ତ ଏନେ 1 ମିନିଟ୍ ହେଇଯାଇଥିଲା, ମୁଇଁ ତାକେ ଭଲ୍ ଭାବେ ପଲଟେଇ ଦଉଛେଁ। ଆରାମସେ ଆପଣ ପଲଟାବେ, ଦେଖବେ କ୍ରେକ୍ ନି ଆସବା। ତ ଇନେ ଦେଖିପାରୁଥିବେ ତାର୍ କଲର୍ କେତେ ସୁନ୍ଦର ଆସିଛେ ଆଉ ବହୁତ ବଢ଼ିଆ କ୍ରିସ୍ପି ବି ବନସି ଆଉ ଟେଷ୍ଟ ତ ପୁରା ଜବରଦସ୍ତ ଲାଗ୍ସି। ଆଉ ନୂଆ ନୂଆ ନାସ୍ତା ଖାଇବା ଲାଗି ତ ବହୁତ ବଢ଼ିଆ ଲାଗ୍ସି ଆଉ ଥଣ୍ଡା ମାସେ ତ ଓହୋ, ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ସବୁଟାକେ ପଲଟେଇ ଦେଇଛେଁ। ଏବେ ଆମେ ଆର ସାଇଡଟାକେ ବି 1ରୁ 2 ମିନିଟ୍ ଆମେ ସିଝବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ ତାର୍ ଉପରେ ବି ଟିକେ ତେଲ୍‌କେ ଗ୍ରୀସ୍ କରିଦଉଛେଁ, ଉପରେ ଘଷି ଦଉଛେଁ, ତାକି ବହୁତ ବଢ଼ିଆ ଭାବେ କ୍ରିସ୍ପି ବନବା ଆଉ ଆମର୍ ନାସ୍ତାଟା ଜବରଦସ୍ତ ବନବା। ତ ଇନେ ଦୁହି ପଟଟା ଭଲ୍ ଭାବେ ସିଝି ଗଲାନ, ଏବେ ମୁଇଁ ତାକେ କାଢ଼ିଦେବି ଗୋଟେ ପ୍ଲେଟରେ। ଆଉ ଦେଖିପାରୁଥିବେ ତାର୍ କଲର୍ କେତେ ସୁନ୍ଦର ଆସିଛେ। ତ ଏବେ ମୁଇଁ ପ୍ଲେଟରେ ବାହାର କରିଦେବି। ଆଉ ଦେଖିପାରିଲେ ତ କେତେ ଜଲଦି ଆମର୍ ଇ ନାସ୍ତାଟା ବନିକରି ରେଡି ହେଇଗଲା ଯେ। ଇ ଟାଇପର ଆମେ ବାକିଟା ବି ଆମେ ବନେଇକରି ରେଡି କରିଦେମା। ତ ଇଟା ଏବେ ମୁଇଁ କାଢ଼ି ଦେଇଛେଁ, ଏବେ ସାଇଡରେ ରଖିଦେବି। ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟା ବି ମୁଇଁ ଇନେ ଦେଇ ଦେଇଛେଁ। ଆଉ ଇଟା ବି ତଲ୍ ପାର୍ଟଟା ଆମର୍ ସିଝି ଯାଇଥିଲା, ତାର୍ ବାଦ ମୁଇଁ ପଲଟେଇ ଦଉଛେଁ ଇଟା ସବୁଟାକେ। ଆଉ ଦେଖିପାରୁଥିବେ ତାର୍ କଲର୍ ବହୁତ ବଢ଼ିଆ ଆସିଛେ। ଆଉ ବହୁତ କମ୍ ଟାଇମ୍ ବି ମତେ ଲାଗିଥିଲା, ମାତ୍ର 5 ମିନିଟ୍‌ରେ ଇ ନାସ୍ତା ବନିକରି ରେଡି ହେଇଯିସି। ଆଉ ଇନେ ବି ସେକେଣ୍ଡ ବ୍ୟାଚ୍ ବି ଆମର୍ ପୁରାପୁରି ରେଡି ହେଇଯାଇଛେ। ମୁଇଁ ତାର୍ ଉପରେ ଟିକେ ତେଲ୍ ଘଷି ଦଉଛେଁ। ଏବେ ମୁଇଁ ଇଟାକେ ବି ବାହାର କରିଦେବି ସେମ୍ ପ୍ଲେଟ୍‌ରେ। ତ ତ ଦେଖିପାରୁଥିବେ, ତାର୍ କଲର୍ କେତେ ସୁନ୍ଦର ଆସିଛେ। ଆପଣ ଇଟାକେ ଛୁଆମାନକେ ଟିଫିନରେ ଦଉନ୍, ବହୁତ ଖୁସିରେ ଖାଏବେ ଆଉ ବଡ଼ମାନେ ବି ବହୁତ ପସନ୍ଦ କରବେ। ତ ଘରେ ଆପଣ ଜରୁର ଟ୍ରାଏ କରବେ। ଆଉ ଇନେ ମୁଇଁ ସବୁଟା ବନେଇ କରି ରେଡି କରିଦେଇଛେଁ। ଏବେ ଇଟାକେ ଆମେ ସର୍ଭ କରିଦେମା ଚଟନି ସାଙ୍ଗେ ୟା ତ ସସ୍ ସାଙ୍ଗେ, ଆପଣ ଯେନ୍ଥିରେ ଆପଣ ଖାଏବେ ବହୁତ ଟେଷ୍ଟି ଲାଗ୍ବା। ଆପଣ ଇଟାକେ ଦହି ସାଙ୍ଗେ ବି ଖାଏବେ, ବହୁତ ଟେଷ୍ଟି ଲାଗ୍ବା। ତ ଇନେ ମୁଇଁ ସସ୍ ସାଙ୍ଗେ ସର୍ଭ କରିଦଉଛେଁ। ଇନେ ଆମର୍ ନାସ୍ତା ବନିକରି ପୁରାପୁରି ରେଡି ହେଇଯାଇଛେ। ମୁଇଁ ସସ୍ ସାଙ୍ଗେ ସର୍ଭ କରିଛେଁ। ଆପଣ ଇତାର୍ ସାଙ୍ଗେ ଚଟନି ନେଇ ପାରବେ, ପୁଦିନା ଚଟନିର, ୟା ତ ଆପଣ ଧନିଆ ଚଟନି ସାଙ୍ଗେ ବି ନେଇ ପାରବେ, ବହୁତ ଟେଷ୍ଟି ଲାଗ୍ବା। ୟା ତ ଆପଣ ଦହି ସାଙ୍ଗେ ବି ନେଇ ପାରବେ, ବହୁତ ବଢ଼ିଆ ଲାଗ୍ବା। ଆଉ ଇ ନାସ୍ତାଟା ଆପଣ ଜାନି ପାରିଥିବେ, ବହୁତ କମ୍ ଟାଇମ୍ ଲାଗ୍ସି। ଆପଣ ସକାଲେ ବନଉନ୍ ଆଉ ଏନ୍ଜୟ କରୁନ୍। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଆଉ ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରହେଲି, ବାଏ ବାଏ।